ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ, କମେଣ୍ଟ କରିକି ବତାବେ। ଆଉ ଏଇଟା ଦେଖ, ମୁଇଁ ସକାଲୁ ସକାଲୁ କାହିଁ ଆସିଛେଁ ତାଜା ତାଜା ସବଜି ତୁଲବାର୍ ଲାଗି। ଆଉ ଏଇଟା ଗୋଟେ ଦେଖ, ଏଟା ମର୍ଚି ଗଛ୍ ଜଗା ହେଇଛେ, ଲାଇନ୍ କେ ଲାଇନ୍, ଛୋଟ ଛୋଟ ଅଛେ, ଏଥର ଜଗେଇଛନ୍। ଆର୍ ଗୋଟେ ଦାଦା ଘରକେ ଗୁଟେ ଆସିଛେଁ। ଇ ଦାଦା ଘରେ ସବୁ ଟିକେ ଟିକେ ଚାଷ୍ କରସନ୍। ଏଇଟା ଦେଖ ଅଦା ଗଛ୍, ଏଇଟା ଭେଣ୍ଡି ଗଛ୍ ସରିଗଲାନ। ଏଇଟା ଦେଖ ଦାଦା ଗୁଟେ ତାମାନେ ତାଙ୍କର୍ କାମ୍ କରୁଛନ୍ ସକାଲୁ ସକାଲୁ। ଏଇଟା ଜଗା ହେଇଛେ ଗଛ୍ ବୋଲେ ଏଇଟା ତରା ତରା କୁଡୁଛନ୍ ମନ୍ଦା ଦେବାର୍ ଲାଗି। ଆଉ ଇଆଡ଼େ ଦେଖ ଝୁନଗା ଫଲିଛେ, ତାଙ୍କର୍ ସବୁ ବାରି ଗୁଟା ପୁରା ଝୁନଗା ଏ ସବୁଆଡ଼େ। ପୁରା ଠାନେ ଠାନେ ଝୁନଗା ଅଛେ, ବଢ଼ିଆ ଫଲିଛେ ସବୁଥି। ଆଉ ଗୋଟେ କୁଆଁ ଗୁଟେ ଥିଲା, ଏଥି କାଣା ଅଛି କି କହେଲି ବୋଲେ କିଛି ନିନ କହେଲେ, ଗାଧସୁଁ କହେଲେ। ଆଉ ଏଇଟା ଦେଖ ମୁଇଁ ଝୁନଗା ତୁଲୁଛେଁ, ନିଜର୍ ହାତେ ତୁଲବ ଫ୍ରେଶ୍ ପନିପରିବା ବୋଲେ ଭଲ୍ ଲାଗ୍ସି ତୁଲବାର୍ ଲାଗି। ଝୁନଗା, ଭେଣ୍ଡି, ଏଟା ମୁଇଁ ତୁଲଲି ଯୁଡ଼େ। ଇଟା ମୁଇଁ ଘର୍ ଆସ୍ଲିନ ସବଜି ତୁଲିକିରି, ଇଟା ବାବୁ ଖେଲୁଛେ। ଆଉ ମୁଇଁ ଇଟା ମାନେ ନାସ୍ତା ପତର୍ ସରଲାନ। ଏଇଟା ଗହମ ଥିଲା, ସେଟା ସଫା କରିଦେଲି। ଆଉ ଏଇଟା ଧୁଇ ଧୁଆ କରି ମାନେ ଶୁଖେଇ ଦଉଛେଁ। ଆଜ୍ ଟିକେ ଖରା ଦଉଛେ, ସଣ୍ଡେ ବି ଆଏ। ବହୁତ ଦିନ କରବି କହୁଥିଲି, ବାକି ବର୍ଷା ପାଗ କରୁଥିଲା ବୋଲେ ଏଇଟା ଟାଇମ୍ ମିଲଲା ବୋଲେ ମାନେ ଧୁଇ ଧୁଆ କରି ଶୁଖେଇ ଦଉଛେଁ। 5 କେଜି କେତେ ଥିବା। ମାନେ ଘରର୍ ଗହମ ମାନେ ଧୁଇ ଧୁଆ କରି ପିସି ଆନବ, ସେଟା ଖାଇଲେ ଗୁଟେ ଅଲଗା ଟେଷ୍ଟ ଲାଗ୍ସି, ମାନେ ଜଲ୍ଦି ପେଟ୍ ଭରି ଯିସି। ଆଉ ବାହାରର୍ ଏନ୍ତା ପକେଟ୍ ଟିକେ ରେଟ୍ ପଡ଼୍ସି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଟାଇମ୍ ହଉଛେ 2 ବଜୁଛେ। ଆମେ ଖାନା ପିନା ସାରି ଦେଲୁନ, ବାବୁ ଘରେ ଅଛେ। ଆର୍ ଗୁଟେ କାମ୍ ଥିଲା ବୋଲେ ଆମେ ଇଟା ସର୍ଗିପାଲି ଟିକେ ଆସିଛୁଁ ଜଣକର୍ ଘର୍। ବୋଲେ ଦେଖ, ଏନେ ମିଟୁ ଗୁଟେ ଥିଲା, ପୁରା ମାନେ ବଢ଼ିଆ କଥା ହଉଥାଏ। ଆଉ ଇଟା ଟିକେ ଭିଡ଼ିଓ କରିଦେସିଁ କହେଲି, ଆଉ ଦେଖବ କେନ୍ତା କଥା ହେବା ଯେ। ଆମେ ଇଟା ଘର୍ ପଲେଇ ଆସ୍ଲୁନ, ଇଟା 5 ବଜିଗଲାନ, ମାନେ ଟିକେ କାମ୍ ଥିଲା ବହୁତ୍ଟେ, ବୋଲେ ଇଟା ଆସ୍ବାର୍ ଲେଟ୍ ହେଇଗଲା। ବୋଲେ ଆମର୍ ପାଖର୍ ମାର୍କେଟ୍ ଥିଲା, ବୋଲେ ସେନୁ ତାର୍ ବାପା କହେଲେ ମାଛ ଟିକେ ନଉ କହେଲେ, ଏଇଟା ମୁଇଁ ଛନାଛୁନି କରୁଛେଁ। ଏଇଟା ମାଛ ସବୁ ଛନା ସରିଗଲାନ, ଆଉ ଏଇଟା ତେଲ୍ ଦିଆ ହେଲା, ଆଉ ପିଆଜ୍ ଟିକେ ଦେଇକିରି ପାତଲ୍ ଟିକେ ଦିଆ ହେଇଛେ, ଆଉ ଏଇଟା ମିକ୍ସ କରିଦେଲି। ତାପରେ ଦେଖ ବେସାର୍ ସୁରସୁର ମସଲା ଦିଆ ହଉଛେ। ଆପଣମାନେ କେନ୍ ମସଲାରେ ବନାସନ୍, କମେଣ୍ଟ କରିକିରି ବତାବେ। ମୁଇଁ ତ ଏଇଟା ସୁରସୋ ବେସାର୍ରେ ବନଉଛେଁ, ଟେଷ୍ଟ ଲାଗ୍ସି, ଟ୍ରାଏ କରି ଦେଖିବେ କେଭେ। ଆଉ ଏଇଟା ସୁରସୋ ମସଲା ଦେଇ ସାରଲି, ଏଇଟା ଟିକେ ଘାଣ୍ଟି ଦେଲି। ଆଉ ଆଜିର୍ ଭିଡ଼ିଓଟା ସାୟଦ୍ କାଲ୍ ଯାଇପାରେ, କାଏଁଯେକି ବାବୁକେ ଟିକେ ସର୍ଦି ଖାସି ହେଇଯାଇଛେ ତ, ବେଲେ ହେଥିର୍ଲାଗି ମୁଇଁ ଅପଲୋଡ଼ କରି ନି ପାରଲି। ଏଟା ତାପରେ ଦେଇ ଦଉଛେଁ, ଆଉ ଟିକେ ମସଲା ଦରକାର ଥିଲା ବେଲେ ଏଟା ଫେର୍ ଘାଏ ଦେଇଦେଲି। ଆଉ ତାପରେ ଦେବି ହଲ୍ଦି। ଆଉ ଆପଣମାନେ କାଁ କାଁଟା ଦେସନ୍ ଯେ, ମୁଇଁ ବେଶୀ କିଛି ଦିଏନି। ଏଟା କଲର୍ ପାଉଡ଼ର ଟିକେ ଦେଇ ଦଉଛେଁ, ଯେନ୍ଟାକି କଲର୍ ଆସ୍ବା। ଏଟା ହଲ୍ଦି ଦେଇଦେଲି, ତାପରେ ନୁଣ ଦେଇଦେବି, ମାନେ ଯେତ୍କି ଲାଗବାର୍ କଥା। ଆଉ ହଲ୍ଦି ଦିଆ ହେଇଗଲା, ତାପରେ ନୁନ୍ ଦେଇଦେବି, ତାପରେ ଫିର୍ ମିକ୍ସ କରିଦେବି। ବେଶୀ ଟାଇମ୍ ନି ଲାଗେ ଇଟା, ବେଶୀ ଭାଜି ଦେଲେ ଫିର୍ ପିତା ଲାଗ୍ସି ସୁରସୁର। ଜଷ୍ଟ ଟିକେ ଟିକେ ହାଲକା ହାଲକା ଟିକେ ଘାଣ୍ଟି କରି ଏଟା ହୋଇଯିସି। ଆଉ ପାନି ଦେଇକରି ଫୁଟେଇଦେବି। ଜଲ୍ଦି ହେଇସି, ଖାଲି ମାଛ ଟିକେ ଫ୍ରାଏ କରବାରଟା ଲେଟ୍ ଥିସି। ଆଉ ଏଟା ମୁଇଁ ପାନି ଏଖେନ୍ ଦେଇଦେବି। ଏଟା ଫୁଟି ଆଉଛେ ପାନି, ଆଉ ଏଟା ମୁଇଁ ସବୁ ଫ୍ରାଏ କରା ହେଇଥିଲା ସେ ମାଛ ସବୁକେ ଦେଇ ଦଉଛେଁ। ହେଲେ ଆମର୍ ମାଛ ତରକାରୀ ରେଡ଼ି। ଆଉ ଆପଣମାନକେ କେନ୍ତା ଲାଗଲା ଯେ ସେ କମେଣ୍ଟ କରିକିରି ବତାବେ। ଆଉ ଆପଣମାନେ କେନ୍ତା ରାନ୍ଧସନ୍ ଯେ ସେଟା ବି ବତାବେ। ମୁଇଁ ଏନ୍ତା ଟାଇପ୍ର ରାନ୍ଧସିଁ, ଭଲ୍ ଲାଗ୍ବା ହେଲେ ଦେଖବେ, ଟ୍ରାଏ କରବେ ରାନ୍ଧବାର୍ ଲାଗି। ଆଉ ଆଜିର୍ ଭିଡ଼ିଓଟା ଏତ୍କି। ଆଜ୍ କିଛି ତ ସ୍ପେଶାଲ୍ ହୋଇ ନି ପାରଲା। ଆଉ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କରିକି ବତାବେ, ଲାଇକ୍, କମେଣ୍ଟ, ସେୟାର କରବେ, ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ ନି କରି ସବସ୍କ୍ରାଇବ୍।